ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଗୁରୁବାର, ଆଉ ଟାଇମ୍ ବି ହେଇଗଲାନ, 8 ବାଜିଗଲାନ। ଇହାଦେ ଆମେ ଉଠିକରି ଗଧା ପଧା ସବୁ ସାରିଦେଲୁନ। ଆଉ ଚାଲୁନ୍, ଭିଡିଓଟା ଆରମ୍ଭ କର୍ମାନ ଇହାଦେ। ତ ଭିଡିଓ ଯଦି ସକାଲୁ ନି କଲେ ନିକେ ମୁଇଁ କରି ଏକା ନି ପାରେ। ତ ସବୁ କାମ୍ ଧାମ୍ ସରଲା ପରେ ଚାଲୁନ୍, ଆଜି କାଣା କାଣା ଭିଡିଓରେ କରିଛେଁ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଖରା ତ ଦେଖୁନ୍ ଫେର୍ ଇଟା ବଢ଼ି ବସଲାନ, ଯେନ୍ ମଝିରେ 2 ଦିନ ଟିକେ ଥଣ୍ଡା ଥଣ୍ଡା ଲାଗୁଥିଲା ନିକେ, କାଲିକା ଫେର୍ ଗରମ ଲାଗଲାନ, ଆଜି ଫେର୍ କେତେଟେ ପୁରା ଖରା ହେଲାନ। ସକାଲୁ ପୁରା 6 ବାଜୁନ୍ ସାର୍ ଖରା ପଲେଇ ଯାଉଛେ, 6 କାଏଁ 5 ବାଜୁନ୍ ସାର୍ ଭଲିଆଟା ନ। ଏବେ ତ ଜଲ୍ଦି ସକାଲୁ ତାମାନେ ସକାଲ ପାଇଯାଉଛେ ବେଲେ ନିକେ ପୁରା ଖରା ପଲେଇ ଆସୁଛେ। ଆଉ କେତେ ଗରମ ବି ଲାଗଲାନ, ରନ୍ଧା ଘରେ ଯଦି ରାନ୍ଧିଲେ ବେଲେ ନି କହୁନ୍, ପୁରା ଯେନ୍ତା ଗରମ ଲାଗୁଛେ ଯେ। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଟିଫିନ୍ ଇଟା କଲୁନ, ଆଜି ବରା କରଛୁଁ, ଚାଉଲ୍ ବରା, ପାତଲଘଣ୍ଟା ଚଟନି କରଛୁଁ। ତ ଇଟା ଜଣେ ଜଣ କରି ଖାଇତେଲ୍ ଯାଉଛନ୍ ନା, ଆମରଟା କଲେ ଗରମ ଗରମ ଖାଇତେଲ୍ ଯାଏସନ୍ ସମସ୍ତେ। ତ ଟିଫିନ୍ ସରିଗଲାନ, ଇହାଦେ କରବାରଟା, ତାପରେ ଖାନା ପିନା ସରଲେ ରନ୍ଧା ବଢ଼ା ତାପରେ ଆରମ୍ଭ କରମୁ। ଆଉ ଟିଫିନ୍ ସରିଗଲେ ନିକେ ରନ୍ଧା ବଢ଼ା କଲେ ଭଲ୍ ହେସି ବାକି, ଆଉ କାମ୍ ବି ଜଲ୍ଦି ସରସି ବାଗିର୍ ଲାଗ୍ସି। ଆଉ ଟିଫିନ୍ କରୁଥିବେ ବି ରନ୍ଧା ବଢ଼ା କରୁଥିଲେ ଗୁନ୍ଦଲେ ହେବାକେ ହେସି। କମ୍ ସାଙ୍ଗୁ ଆର୍ କମ୍। ଆର୍ ନାଇଁ ନ ପରେ। ଆମର୍ ଟିଫିନ୍ ସରିଗଲାନ, ଆଉ ଦୁଇ ଜଣ ଖାଇଲୁ। ତାପରେ ନାନୀ ଇଆଡ଼େ ଗୁଟେ କାମ୍ କଲା ବେଲକି ନି, ମୁଇଁ ଆର୍ ଗୁଟେ କରସି। ଦିନେ ଦିନେ କଟା ବଛା, ନାନୀ କଟା ବଛା କରିଦେସନ୍ ବେଲେ ଆର୍ ଟିକେ ଇଟା ହେଇଯାଏସି ବେଲେ ସେ ଅଲଗାଟା କରୁଥିବେ ବେଲେ ହେନ୍ତା ଆର୍ କିଛି ବି ଜହ ରାନ୍ଧବାର୍ ନି ଥାଏ ଆଜିକା। ଆଜି ଖାଲି ଭଜା ଭୁଜା କରମୁ ବୋଲିକରି ଭାବୁଛୁ ବେଲେ ନି, ଏଇଟା ମୁନଗା ଭାଜମୁ। ଆର୍ ମୁନଗା ନି ରାନ୍ଧଲେ ବାକି ଲୋକମାନେ ଖାଏସନ୍, ଦାଦା ଖାଏସନ୍, ଲୋକର୍ ବାପା ଖାଏସନ୍, ବାକି ନି ମତେ ଟିକେ ପସନ୍ଦ ନି ଲାଗେ କେନ୍ତା ଯେ ମୁଇଁ ଟିକେ ରାନ୍ଧଲା ନିକେ ଭଜାଟା। ତ ଇଟା ଦାଏଲ୍ ହେଇଗଲାନ। ଆଉ ଏଟା ମୁନଗାକେ ସିଝେଇ ଦେଲି, ଏଟା ଚନା ଦାଏଲ୍ ନିକେ ରାନ୍ଧିଛେଁ କଢ଼େଇରେ। ଯେନ୍ତା ଦେଶୀରେ ରାନ୍ଧସନ୍ ହେନ୍ତା କରି। ଆର୍ ହେନ୍ତା କରି ସିଝେଇ କରି ରାନ୍ଧଲେ ନିକେ ହେତି ଟେଷ୍ଟ ବହୁତ ଅଲଗା ଲାଗ୍ସି ପୁରା। ମୁଗ୍ ଦାଏଲ୍ ରାନ୍ଧନ୍, ଯେନ୍ ଦାଏଲ୍ ବି ରାନ୍ଧଲେ ନିକେ ବହୁତ ଟେଷ୍ଟି ଲାଗ୍ସି। ତ ଆଜି ଏଟା ପରଝୁନା ଦେଇଦେଲିନ, ଦାଏଲ୍ ହେଇଗଲାନ। ଏଟା ପଛେ ଫେର୍ ମୁଟା ହେଇଯାଏସି, ହେଥିର୍ଲାଗି ଏତିକିରି ରଖ୍ବେ ବେଲେ ଯେ ଠିକ୍ ତାର୍ ମାନେ ଖାଇଲା ବେଲକେ ଠିକ୍ ମୁଟା ହେଇଯାଏସି ଟିକେ ବେଶୀ କରି। ତ ଏଇଟା ଚନା ଦାଏଲ୍ ହେଇଗଲାନ। ଆମର୍ ଇନ ଯେ ଦେଖୁନ୍, ଏଟା ଗଛୁ ପଡ଼ଲା ଲିଟି ପୁରା କେନ୍ତା ଫାଟି ବି ଯାଇଛେ। ଏନ୍ତାଟା ଗୁଟେ ଗୁଟେ ମିଲଲାନ, ଏଟା ମଲ୍ଲୀ କୁଢ଼ ଲାଗିଛେ। ତ ଏଇଟା ଗୁଟେ ଗୁଟେ ଆମର୍ ଗଛରଟା ଲେତି ପଡୁଛେ ଏବେ। ତ ଆର୍ କେତେ ଦିନ ଗଲେ ଯେ ତୁଲେଇ କରି ତାର୍ ମାନେ ପଚାମୁ ବୋଲଛୁଁ। ଏନ୍ତା ଲେତି ପଡ଼ଲେ ଯେ ପଚାଲେ ଠିକ୍ ହେସି। ତ ଏଇଟା ଦେଖୁନ୍, ସିଝେଇ ଦେଇଛେଁ ପଣସ୍କେ। ପଣସ୍ ସିଝି ଗଲା ବେଲକେ ଇଆଡ଼େ ସିଝିଲାନ ମୁନଗା। ମୁନଗାକେ ତାୱାରେ ଭଜା କରିଦେଇଛେଁ। ଆଉ ତାୱା ଭଜାଟା ଖରା ଦିନେ ଭଲ୍ ଲାଗ୍ସି। ଆଉ ଛାନଲା ଠାନୁ ନିକେ ତାୱା ଭଜା ବହୁତ ଟେଷ୍ଟି ଏ। ତ ମୁନଗା ହେଇଗଲେ ହେଟା ଠିକ୍ ସିଝିଯିବା। ତ ଏବେ ତ ହେଟା ଗୁଟାଟା ନାଇଁ, ପିସ୍ ପିସ୍ଟା ମାନେ ମିଲୁଛେ ଆର୍ ଭଲ୍ ବି ଲାଗ୍ସି ପିସ୍ଟା, ଘରେ କାଟବାକେ ଝଞ୍ଝଟ୍ ନି ପଡ଼େ ପଣସ୍ଟା। ବୋଇଲେ ହେଟା ସିଝିଗଲେ ଇଆଡ଼େ ଠିକ୍ ଭଜା ବି ହେଇଯିବା। ତ ଆଜି ଖାଲି ଭଜା ରୁଜା କରମୁନ, ଆଉ ତରକାରୀ ପତର କିଛି ନାଇଁ କରୁ। ତ ପଣସ୍ ଭଜା ବି ବସେଇ ଦେଲିନ, ହେଇ ଆସ୍ଲାନ ଅଧା। ଇଟା ଯେନ୍ତା ଲେଖିଛ, ହେନ୍ତା ଲେଖିତେ ଯାଅ। ଛଡ଼ା ଛଡ଼ା ଟିକେ ଲେଖ। ସେ ଆଜ୍ଞା ଫେର୍ ବାରିଛି। ଦେଖୁନାହାନ୍ତି? ଏ ମୋର୍ ଫଟୋ ଫେର୍ ଉଠା। W और O लिखा था, Y of नहीं है। ହଁ, ଧରିଦେମି। ଏଟା ଆମର୍ ଗ୍ରୁପର ମିଟିଂ ଥିଲା। ମିଟିଂ ବଏଲେ ନି କେଁ, ଏଟା ତାମାନେ ଯେନ୍ ମାନେ ମାଛ ତାମାନେ ଜାଁଲା ପକେଇଛନ୍ ନି, ସେଟା ଇନ୍ସୁରାନ୍ସ ହେଇଛେ ସବକର୍ ନାଁରେ। ତାମାନେ ଯେ ଏକ୍ସିଡେଣ୍ଟ ପତର୍ ହେଲେ ତାମାନେ ପାଏବେ ବୋଲିକରି। ବଏଲେ ହେଟା ସେ ସାର୍ ଫୋନ୍ କରିଥିଲେ, ବଏଲେ ଯାର୍ ଯାର୍ ଆଧାର କାର୍ଡ, ବ୍ୟାଙ୍କର ଏକାଉଣ୍ଟ ହେଟା ମାନେ ସବୁ ଦେବ ବୋଲିଥିଲେ। ବଏଲେ ହେଟା ମିଟିଂ ବସାଇଥିଲା, ସବୁ ଲେଖା ହଉଥିଲା ସବକର୍ ହଜବେଣ୍ଡ ନାଁ ଆଉ ଯେ ଇଟା କରିକରି। ତ ଇଟା ଦୁଇପହରେ ସେଟା ଆମର୍ ମିଟିଂ ସରଲା ପରେ ଇଟା ଦୁଇପହରେ ଆମର୍ ଲୋପା ନିଜେ ମୋମୋଜ ବନଉଛେ ଦେଖୁନ୍। ଆଉ ଏବେ ଛୁଆମାନେ କରି ପାରଲେ ନ ବଏଲେ ନି କେଁ, ଇ ଲୋକ୍ ବି ମତେ ତ ଏବେ ଇଟା ମାନେ କରବାକେ ବହୁତ କଧରା ଲାଗୁଛେ ପୁରା, ଏତେ ନି କହନ। ବାକି ଛୁଆମାନେ ଖାଇବାର୍ ଲାଗି ବାଧ୍ୟ କରବେ ଏକା, କଧରିଲେ ବି ଘରେ ତ ମାହେଜିର୍ କାମ୍ ହଉଛେ, ରନ୍ଧା ବଢ଼ା ଆଘ କରବେ। ବଏଲେ ଇଟା ନିଜେ ମୋମୋଜ ବନେଇ ଜାନଲାନ, ମୁଇଁ ଥରେ ବନେଇ ଦେଇଥିଲି ବଏଲେ ନିକେ ସବୁ ଶିଖିଗଲାନ, ଜାନଲାନ। ଆଉ ସେ ହଷ୍ଟେଲ୍ ରହୁଛେ ବୋଲିକରି କରି ନି ପାରବା, ନି ହେଲେ ଘରେ ଆସଲେ ଏନ୍ତା ଛୁଟିରେ ନିକେ ନିଜର୍ ଖାଇବାର୍ ଟିଫିନ୍ ପତର୍ ସବୁ ନିଜେ ଏକା ବନାସି, ମ୍ୟାଗି, ଚାଉମିନ୍, ଏନ୍ତା ଜିନିଷ୍ ମାନେ ତାର୍ ମାନେ କରି କରି ନିଜେ ନିଜେ ଖାଇ ଜାନଲେନ। ରୁଟି ପରଟା ବି ନିଜେ କରି କରି ଖାଇ ଜାନଲାନ, ଅଟା ଚିଟକି କରି ତାର୍ ମାନେ। ବଏଲେ ହେନ୍ତା ଝଞ୍ଝଟ୍ ବି ନି ପଡ଼ବାନ। ଯଦି ଆମେ ବି କେନ୍କେ ଗଲେ ଆଇଲେ ବି କରି କରି ତାମାନେ ଦେଇ ବି ପାରବେ ଏବେ। ତ ଏଇଟା ଚଟନି ଖାଲି ବନେଇ ଦେଇଥିଲି ମୁଇଁ, ସେ ଭିଡ଼୍ ହେବା ତାହାକେ ଜହ ବଇନି ଆରୁ ଚଟନି ଟାଇମ୍ ଲାଗ୍ବା ଇଆଡ଼ୁ ତାହାକେ ସବୁ କଲା ବେଲକେ ବଇନି, ଚଟନିକେ ହେଟା ମୁଇଁ ବନେଇଦେଲି। ଆଉ ବହୁତ ଟେଷ୍ଟି ହେଇଥିଲା ବି ବନେଇଥିଲା ଯେ ସବକୁ କଲେ ନିକେ ସବକୁ ଟିକେ ଟିକେ ସବକୁ ଦେସି ଦୁଇ ଦୁଇଟା, ବାକି ବହୁତ ଟାଇମ୍ ଲାଗ୍ସି ବେଲବାରଟା ବୋଲିକରି ନିକେ ମୁଇଁ ବେଶୀ ନି କର ବୋଲସୁଁ ଆମେ ତାହାକେ। ତ ମୋର୍ ଖାଇବାର୍ ଏତେ କର ବୋଲସୁଁ। କିଏ ଖାଏସି ବୋଇଲେ ନିକେ ମଝିଆ ଦାଦା ତ ହେନ୍ତା ହି ନି ଖାନ୍, ବଡ଼ ଦାଦା ଗୁଟେ ଅଧେ ଖାଏସନ୍, ତାପରେ ମୁଇଁ ଆର୍ ନାନୀ ଯୁଡ଼େ ଖାଏସୁଁ, ବେଶୀ ନି ଖାଉଁ। ଆଉ ଯେ ମହେଶ୍ ଥିଲେ ଖାଏସନ୍, ତ ଇଟା ତ ମହେଶ୍ ଶନିବାର ରବିବାର ଆଉଛନ୍ ଆରୁ ଛୁଟି ହେଲେ ଯେ, ନି ହେଲେ ତ ଏଭେ ତ ଘରେ ଆମେ ଖାଲି ଅଛୁଁ। ଆଉ ଇଟା ଛୁଆମାନେ ଖରା ଛୁଟି ଅଛନ୍ ବୋଲିକରି ଅଛନ୍। ବୋଇଲେ ତାକର୍ ଲାଗି ଦିପହରେ ଆଉ ଖରା ଦିନ ବଡ଼ ଦିନ କିନି ବୋଇଲେ ନି ବେଶୀ ତାମାନେ ଭୋକ୍ ମାନେ ବି କରସି, ତାମାନେ ଭାତ୍ ଖାଇ ଦେଇଥିଲେ ବି।